କାଇଁ ଯେ ପଡ଼ିଦେଲୁ ଯେ? ଏ ଝିଅ, କାଁ କରୁଛୁ? କାଁ କରୁଛୁ? ଢିଚୁକ୍ ହେଇଗଲୁ କେଁ? ତୁଇ ପଡ଼ି ଯାଉଛୁ? କେନ୍ତା କରି? ତୁଇ କାହିଁ ଯାଇଥିଲୁ ଆଜି? ଓ, ପାଇ କରମି? କେନ୍ତା? କାହିଁ ଯାଇଛନ୍? ନଦୀକେ? ନଦୀକେ, ନଦୀକେ ପାପା। ଆଁ? ପାପା ନଦୀକେ ଯାଇଛନ୍। ପାପା ନଦୀକେ ଯାଇଛନ୍। ପାପା ନଦୀକେ ଯାଇଛନ୍ କାଠ ଛିନି। ଆଉ ମୋ ଝିଅ ଘରେ ଅଛେ, ମୁଇଁ ଖେଲୁଛୁଁ ଆମେ। ନାଇଁ? ଝିଅ ଟିକେ ବଦମାସି ହଉଛେ। କଥା ନି ମାନବାର୍। କଥା ମାନୁଛୁ? ତୁଇ କଥା ମାନୁଛୁ କାଁ କହ? ଏ ଝିଅ। ଆମ ଝିଅ ଟିକେ ଦୁଷ୍ଟ ହେଇଗଲାନ। ବଡ଼େ ନିନ ବୋଲଛେ, କଥା ନି ମାନୁଛେ ଏଇଥର। ନାଇଁ? କେନ୍ତା ଓଠ ଚାବୁଛେ ଦେଖ। ଚାବୁଛୁ? ନଖରା ଦେଖଉଛେ। ନୁହେଁ? ତାର୍ ବାପା ନାଇନ ଘରେ, ନଦୀକେ ଯାଇଛନ୍, କାଟାଉଛେ ବୋଲି। ଆସୁଥିବେ, ବେଶୀ କାଟାଉଥିବ ବୋଲେ ଛିନୁଥିବେ, ନି ଆସନ୍ ତାଲି। ନୁହେଁ? ନାଇଁ। ତୁଇ ଯାଇଥିଲୁ କାଁ ବାପା ସାଙ୍ଗେ କାଠ ଛିନି? ଆଁ? ତୁଇ କହ ତ ମତେ, ଦେଖ ଇଆଡ଼େ। ଏ ଝିଅ, ଝିଅ, ସେ ଲାଜ ହେଇଗଲାନ। ପଛାଡ଼େ କାଣା ଡୁଙ୍ଗୁଛେ ଯେ କେଜାଣା। କାଠ ଛିନି ଯାଇଥିଲୁ? ଆଉ କଣ କର ତ? କାଠ ଛିନି ଯାଇଥିଲୁ? ତୁଇ କାଣା କଥା ନି ମାନୁଛୁ କହନୁ? କେନେ? ବାଲ୍ ଲାଗିଛେ? ନି ଘିଞ୍ଚବ? ଚିଆଁବା। କେନେ? ବାଲ୍ ହେନେ ଅଛେ? ଏ! ହଁ, ଉତରୁ। ଚାଲ ଉତରୁ। ଯା ନାଚି ଦେବୁ ଯା। ଆମ ଝିଅ ବଦମାସି ହେଉଛେ। ଦେଖ କେମିତି ଉତରି ଗଲା। କାଁ କରୁଛୁ ଏଦିନେ? ତ ଡନ୍। ସେ ଡି ଦେ, ଡି ଦେ କରୁଛେ ଖାଲି। 3 ବାଜଲାନ। ଶୁଇମି ଏବେ ବୋଲୁଛେ। କାଁ ହେଲା, କାଁ ହେଲା, କାଁ ହେଲା? ଥୁଇଦେମି। ନି ଖେଲୁ? କେନେ, କେନେ? ହେନେ ବୁଲେଇ ଦେମି? ହଁ। ନି ଖେଲେ ବୋଲଛେ, ଇନେ ବୁଲେଇ ଦେମି। ହଁ। ହେଲା? ତୁଇ ଏଛେନ୍ କାହିଁ ଯିବୁ? ଡି କରବୁ? ଯା ଡି କରବୁ ଯା। ଏକା, ଏକା, ଏକା ଡି କର। ମୁଇଁ ନାଇଁ, ମୁଇଁ ନାଇଁ।